ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ନେଇକିରି, କିଛି ନୂଆ ଖବର ନେଇକିରି। ଦର୍ଶକ ବନ୍ଧୁ, ହୁଏତ ଖବର ଆପଣ ବିଭିନ୍ନ ମାଧ୍ୟମରେ ପଢୁଥିବେ, କିନ୍ତୁ ମୋର୍ ସାଙ୍ଗେ ଯଦି ଯୋଡ଼ି ହେଇକିରି ରହେବେ, ସତ୍ କଥା ଜାନି ପାରବେ, ଯେନ୍ଟା ଆପଣଙ୍କର ଆଖେ ପାଖେ ଘଟୁଛେ, ଯେନ୍ଟା କି ଆପଣ ଜାନବାର ବହୁତ ଜରୁରୀ। ବହୁତ କିଛି କଥା ଆପଣଙ୍କର ଲୁକା ଅଛି, ସେ ସବୁ କଥା ଆପଣ ଜାନି ପାରବେ। ସେଥିର୍ଲାଗି ଆପଣକେ ଗୁଟେ କାମ କରି ପଡ଼ବା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକା ଯାଇକି ପଡ଼ବା। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ହୁଏତ ଟିକେ କନଫ୍ୟୁଜ ହଉଥିବେ। ଇ ବଞ୍ଜାରା ବଜାର କହିଲେ କାଁଟା? ବଞ୍ଜାରା କହିଲେ ନିଶ୍ଚିତ ଭାବରେ ଆପଣମାନେ ବୁଝି ଯାଉଥିବେ, ଯେନ୍ଟା କି ସେ ବିଭିନ୍ନ ଜାଗାରେ ସେମାନେ ରହି ରହି ଗୁଟେ ଗୋଷ୍ଠୀ ଥିସନ୍। ସେଗୁରା ଗୁଟେ ଜାଗାରେ ନି ରହନ୍, ତାଙ୍କର ଘର୍ ନି ଥାଏ, ବିଭିନ୍ନ ଜାଗାରେ ରହିକିରି ବିଭିନ୍ନ କାମ କରିକିରି ସେମାନେ ଚଲସନ୍ ସେ ଗୋଷ୍ଠୀଟା। ସେଟା ବହୁତ ପୁରୁଣା କାଲନୁ ଚଲି ଆଇଛେ। ଏଖେନ୍ ଯାଏ ବି ଦେଖୁଥିବେ, କେତେବେଲେ ସେ ଲୁହୁରା ମାନେ ଆସିକିରି ବନେଇ ଦେସନ୍ କାଁ କାଁ ଲୁହା ସାମାନ, ସେ ସବୁ ଦେଖିଥିବେ। ହେଥିଲାଗି ସେ ବଞ୍ଜାରା, କାଁଜେ ତାଙ୍କର ସ୍ଥାୟୀ ଠିକଣା ନି ଥାଏ। ଦର୍ଶକ ବନ୍ଧୁ, ହେଥିର୍ ଲାଗି ବଞ୍ଜାରା ଶବ୍ଦଟାକେ ମୁଇଁ ବୁଝେଇଦେଲି ଆପଣକେ। ବେଲେ ବଜାର କହିଲେ ତ ଆପଣମାନେ ଜାଣିଛନ୍। ଆଉ ଇ ବଞ୍ଜାରା ବଜାର ଆପଣ କେନେ ଦେଖିକେ ଯେ ପାଇବେ? ନିଶ୍ଚିତ ଭାବରେ ଇ ବଞ୍ଜାରା ବଜାର ଆମର ସୁନ୍ଦରଗଡ଼ ପୌରପାଳିକାରେ ଦେଖିକେ ଯେ ପାଇବେ। ଆପଣ ଦେଖୁନ୍, ବିଭିନ୍ନ ଜାଗା ଯାଇକିରି ଦେଖୁନ୍, ବଜାର ଯେଭେନୁ ବସୁଛେ ଗୁଟେ ଜାଗାରେ ବସୁଥିବା, ୟା ତାଙ୍କେ ଟ୍ରାନ୍ସଫର କରାଯାଇଥିବା ସ୍ଥାୟୀ ହିସାବରେ ତାଙ୍କର ଲାଗି ଗୁଟେ ବଜାର ବନା ଯାଇଥିବା ଜାଗା। କିନ୍ତୁ ଆମର ସୁନ୍ଦରଗଡ଼ ପୌରାଞ୍ଚଳ ଥି ଦେଖୁନ୍, ଯେନ୍ ମାର୍କେଟ ବସୁଛେ, ସେଟା ଆଜ୍ ଇନେ, କାଲ୍ ସେନେ, ତାଙ୍କର ଲାଗି ମାର୍କେଟ ସେଡ୍ ଲକ୍ଷ ଲକ୍ଷ ଟଙ୍କାରେ ନିର୍ମାଣ ହଉଛେ, ସେଟା ପରବର୍ତ୍ତୀ ସମୟରେ ପ୍ରଭାବଶାଳୀ ପୁଞ୍ଜିପତି ମାନେ କବଜା କରିଦଉଛନ୍। ସେଇ ବଜାର କୃଷକ ମାନଙ୍କର ନାଁରେ କୃଷକ ବଜାର ନିର୍ମାଣ କରିଦଉଛନ୍, ସେଟାକେ ଦୁସରା ଲୋକେ ବିକି ଦଉଛନ୍। ନେତାନୁ ନେଇକିରି, ମନ୍ତ୍ରୀନୁ ନେଇକିରି ସମସ୍ତେ ଚୁପ୍ ଅଛନ୍। ଦର୍ଶକ ବନ୍ଧୁ, ଦର୍ଶକ ବନ୍ଧୁ, ଆପଣ ଚିନ୍ତା କରନ୍ତୁ ଗୁଟେ ବିଷୟ ଯେ ଆମର ସୁନ୍ଦରଗଡ଼ ହିଁ ହେନ୍ତା କାଁଜେ ହଉଛେ? ନେତୃତ୍ୱର ଅଭାବ ଏଥିର୍ ଲାଗି ମୁଖ୍ୟତଃ ଦାୟୀ ଏ। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ କାଣା ହଉଛେ ସୁନ୍ଦରଗଡ଼। କେଭେ ଦେଖବେ ଆପଣ ବିଏସ୍ ହାଇସ୍କୁଲ ନୁ ଆପଣଙ୍କର ହସ୍ପିଟାଲ ଛକ ତକ୍ ବଜାର, କେଭେ ଦେଖବେ ମ୍ୟୁନିସିପାଲିଟି ଛକ ନୁ ଆପଣଙ୍କର ସେ ଯେନ୍ଟା ଏଖେନ୍ ବିର୍ସା ମୁଣ୍ଡା ଛକ, ଏନକେକେ କହୁଛନ୍, ସେନେ ବଜାର। ଏଥର ମୁଇଁ ଯାଇଥିଲି, ଏନକେକେ ଏରିଆ ଥି ବି ବଜାର ବସିଛେ। ଯେନ୍ଟା ପୁରୁଣା ବଜାର ଥିଲା ରାଜା ରାଜୁଡ଼ା ଅମଲ ନୁ ରିଜେଣ୍ଟ ମାର୍କେଟ, ସେନେ ଲକ୍ଷ ଲକ୍ଷ ଟଙ୍କାର ମାର୍କେଟ ସେଡ୍ ତିଆରି ହେଇଥିଲା। ସେଟାକେ ଦୁସରା ଲୋକ୍ ଏଖେନ୍ କବଜା କରିକିରି ରଖିଛନ୍। ରଙ୍ଗାଡ଼ିପା ଥି ମାର୍କେଟ ସେଡ୍ ତିଆରି କରାଗଲା, ସେନେ ରୋଡ ଥି ଗୁଟେ ଗୋଷ୍ଠୀ ଜବରଦସ୍ତି ବଜାର ବସାଲେ। ଆଉ ସେନେ ଯେତେବେଲେ ମାର୍କେଟ ସେଡ୍ ତିଆରି କରାଗଲା, ଲକ୍ଷ ଲକ୍ଷ ଟଙ୍କା ସାରିକିରି ସରକାରୀ ପଇସା, ସେଟାକେ ଜଣେ ପୁଞ୍ଜିପତି କବଜା କରିଦେଲେ, ଯାହାର ସାଙ୍ଗେ କି ଆଉ 39ଟା ଦୁକାନ ଗୃହ ଯେନ୍ଟା କି ବେଆଇନ ଭାବରେ ନିର୍ମାଣ ହେଇଛେ, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ ରଙ୍ଗାଡ଼ିପା ଛକରେ, ସେ ମାର୍କେଟ ସେଡ୍କେ ବି ମାନେ ହେନ୍ତା ଖଏତ କରି ଦିଆଗଲା। ଆଉ ଏଖେନ୍ ଫେର୍ ଯେନ୍ଟା କି ସେଦିନ ଇଲିଗାଲ ଭାବରେ ମନ୍ତ୍ରୀ ଉଦ୍ଘାଟନ କଲେ କୃଷକ ବଜାର, ଯେନ୍ ଜାଗାକେ ଲିଜ୍ ବି ନେଇ ନିଆ ସାରନ୍, ଯେନ୍ଟା କି ଆରଏମସିର ଜାଗା ଆଏ କହିକିରି ଆମେ ଯାହା ଶୁନୁଛୁଁ। ବେଲେ ଗୁଟେ କୃଷକ ବଜାର ଯେନ୍ଟା କି ଅଛେ ଆପଣଙ୍କର ପଞ୍ଚମୁଖୀ ହନୁମାନ ଛକ ନେ, ସୁନ୍ଦରଗଡ଼ ପୌରପାଳିକା ଥି, ସେଟା ମେ ବି 5 ନମ୍ବର ୱାର୍ଡ ଆଏ, ସେଟାକେ ତ ଉଚନି ମାନକେ ଆପଣମାନେ ହ୍ୟାଣ୍ଡ ଓଭର କରିଦେଇଛନ୍। ଏଖେନ୍ ଆଉ ଗୁଟେ କୃଷକ ବଜାର କରିକେ ଚାହୁଁଛନ୍। ଆଉ ଫେର୍ ଦେଖୁନ୍, ମାନେ ଯେନେ ପାରୁଛନ୍ ସେନେ ବଜାର ବସଉଛନ୍। ଲୋକମାନେ ତ ନିଶ୍ଚିତ ଭାବରେ ଚାଷୀ ଆଏବା ପରିବା ବିକି କାଜେ, ଆଉ ସେ ପୌରପାଳିକା ଜାଗା ନି ଦେଲେ ବି ବିକବା, ଯେନେ ଜାଗା ପାଏବା ଲୋକ୍ ସେନେ ଘିନବେ। ସେଟା ପୌରପାଳିକା ଭଲ୍ ଭାବରେ ଜାନିଛେ। ଗୁଟେ କଥା ଜାନିଛେ ପୌରପାଳିକା, ସେନୁ ତାଙ୍କନୁ ଅର୍ଥ ଉପାର୍ଜନ କରବା, ଟ୍ୟାକ୍ସ ନେବା। କିନ୍ତୁ ଆଗରୁ ବି ମୁଇଁ ଯେନ୍ତା କହିଥିଲି ଯେ ତାଙ୍କେ ସେ ପ୍ରକାର ସୁବିଧା ଦିଆଯାଉଛେ, ଆପଣମାନେ ସେଡ୍ ଗୁଟେ ସେମାନକେ ଆଜ୍ ତକ୍ ଦେଇ ନି ପାର। ହୁଏତ ପୁରୁଣା ସରକାର ଦେଇ ନି ପାରଲା, କିନ୍ତୁ ଡବଲ ଇଞ୍ଜିନର ସରକାରକେ ବି ତ 2 ବରଷ ପାଖାପାଖି ହେଇଗଲାନ ନା, ମାନେ ପ୍ରାୟ 1.5 ବରଷ। ବେଲେ ଯଦି ପୁରୁଣା ସରକାର ବି ଠକୁଥିଲା, ହେଲେ ଇ ସରକାର ବି ଠକବା ଆଉ ଏନ୍ତା ଟାଇମ ପାର କରିଦେବା। ଲୋକ୍ ଆହୁରି ବେଟର ଶାସନ ଲାଗି ବିଜେପିକେ ଭୋଟ ଦେଲେ। ଆଉ ଏଖେନ୍ ଦେଖୁନ୍, ପୌରପାଳିକା ସୁନ୍ଦରଗଡ଼ ବି ବିଜେପି ନେତୃତ୍ୱାଧୀନ, କିନ୍ତୁ ଦେଖୁନ୍, ଚେୟାରମ୍ୟାନ ଘର ତରା ଥି ବି ରୋଡ ଥି ବଜାର ବସୁଛେ, ତାଙ୍କର ସାମ୍ନା ଥି ହିଁ ମାନେ ଯେନ୍ ମାର୍କେଟ ସେଡ୍ ତିଆରି ହେଇଥିଲା, ସେଟାକେ ପୁଞ୍ଜିପତି କବଜା କରିଦେଇଛନ୍ ତାଙ୍କର ସମ୍ପର୍କୀୟ। ଆଉ ଇଆଡ଼େ ଦେଖୁନ୍, କେତେବେଲେ ସରକାରୀ ଅଧିକାରୀ, କେତେବେଲେ ଜିଲ୍ଲାପାଳଙ୍କର ମନ ଲାଗ୍ସି, ଇ ରୋଡ ଥି ଆଉ ନି ବହେବ କହେସନ୍। ଯେନ୍ତା ହାଇସ୍କୁଲ ଛକ୍ ନୁ ଘାଏ ଏନକେକେ ତକ୍ ଯେନ୍ ବଜାର ବସୁଥିଲା, ମ୍ୟୁନିସିପାଲିଟି ଛକ୍ ତକ୍, ସେ ବଜାର ନି ବସବ କହେଲେ, ଖାଲି ରଖଲେ। କେତେବେଲେ ହାଇସ୍କୁଲ ଛକ୍ ନୁ ପଞ୍ଚମୁଖୀ ଛକ୍ ତକ୍ ବଜାରକେ ଉଠେଇ ଦଉଛନ୍ ତାଙ୍କର ମନ ଇଚ୍ଛା। ମାନେ ବଜାର ବସି କାଜେ ଗୁଟେ ଜାଗା ଆଜ୍ ତକ୍ ପୌରପାଳିକା ଦେଇ ନି ପାରେ। କାଏଁ କି ସେଥି ଲାଭ ନିନ। କେନ୍ଥି ଲାଭ ଅଛେ? ବେଆଇନ ଭାବରେ ଆପଣ ଯଦି ଦୁକାନ ଗୃହ ତିଆରି କରବେ, ସେଟାକେ ବିକବାର ଥି ପୌରପାଳିକାର ଅଧିକାରୀ, ପୌରପାଳିକାର ନେତୃତ୍ୱର ଲାଭ ଅଛେ। ହେଥିଲାଗି ସେମାନେ ଇଲିଗାଲ ଦୁକାନ ଖାଲି ନିର୍ମାଣ କରବେ, ଯାହାକେ ତାହାକେ ସମ୍ପର୍କୀୟ ମାନକେ ବିକି ଦେବେ ଉଚ୍ଚା ଦରରେ। ପୌରପାଳିକା ସେନୁ ଏକ ପଇସା ଲାଭ ନି ପାଏ, କାଏଁ କି ପୌରପାଳିକା ତ ଭଡ଼ା ବି ଉପାର୍ଜନ କରି ନି ପାରବାର, ଯେନ୍ ଭଡ଼ା ଏଖେନ୍ ଯାଏ ଯେତ୍କି ପୌରପାଳିକାର ଦୁକାନ ଅଛେ। ହେଥିର୍ ଲାଗି ମୁଇଁ କହେଲି ଦର୍ଶକ ବନ୍ଧୁ, ବଞ୍ଜାରା ବଜାର ଆଜି ଇନେ ବସୁଛେ, କାଲି ସେନେ ବସୁଛେ, ପରଦିନ ସେନେ ବସବା, କିନ୍ତୁ ତାଙ୍କେ ଗୁଟେ ସ୍ଥାୟୀ ଜାଗା ଆଜ୍ ତକ୍ ଦେଇ ନି ପାରେ। ଯାହିଁ ତାହିଁ ପାରୁଛନ୍ ବଜାର ବସୁଛନ୍, ବସବାର ଲୋକର ଦୁଃଖ ନିନ, କିନ୍ତୁ ତାଙ୍କେ ଯେ ଥଇଥାନ କରବାର କଥା, କାଁଜେ ସେ ପୌରପାଳିକା ପଛଘୁଞ୍ଚା ଦଉଛେ। ଯଦି ନି ପାରବାର, ନିଶ୍ଚିତ ଭାବରେ 19ଟା ୱାର୍ଡ ମେମ୍ବର ବି ରିଜାଇନ ଦେଇଦେବାର କଥା, ଚେୟାରମ୍ୟାନ ମହୋଦୟ ବି ରିଜାଇନ ଦେଇଦେବାର କଥା, ସେ ଇଓ ମହୋଦୟ ବି ରିଜାଇନ ଦେଇଦେବାର କଥା ଯେ ଆମେ ଇ ପ୍ରକାର ମାନେ ନିୟନ୍ତ୍ରିତ କରବାର ଥି, କାମ କରବାର ଥି ଆମେ ଅସଫଳ ହେଲୁଁ କହିକିରି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ ପ୍ରକାର ଲୋକମାନେ ଆନ୍ତି, ମାନେ ଯେ ଖାଲି ଭାଷଣ ମାରି ଦଉଛନ୍ ବଡ଼ ବଡ଼। ଯେନ୍ତା ଜାଗା କବଜା କଥା କହେଲି, ଆଜ୍ ପେପରରେ ବାହାରିଛେ ଯେ ରାନୀ ବଗିଚା ଯେନ୍ ଆରଟିଓ ଅଫିସ ପାଖେ ଗୁଟେ ଘାଟ ଅଛେ, ଯେନେ କି ବିହାରୀ ସମ୍ପ୍ରଦାୟର ଲୋକମାନେ ଛଟ୍ ପୂଜା କରସନ୍, ସେଟାକେ କିଏ ଗୁଟେ ତାର ଜାଲି ଦେଇକରି କବଜା କରବାର ଚେଷ୍ଟା କରୁଥିଲା। ସେ କେନୁ ଶିଖୁଛେ? ସେ ଶିଖୁଛେ ରଙ୍ଗାଢିପା ଛକନୁ। ସେ ଶିଖୁଛେ ଯେନ୍ ଏଖେନ୍ ବିଭିନ୍ନ ଜାଗାରେ ପୌରପାଳିକା ଯେନ୍ ଇଲିଗାଲ ଭାବରେ ମନ୍ତ୍ରୀଙ୍କ ଦ୍ୱାରା ସୁପ୍ ଦେଲା, ଇଲିଗାଲ କବଜା କରିକି ଦୁକାନ ଗୃହ କରବାର, ସେନୁ ଶିଖୁଛେ। ଇନୁ ମନୋବଳ ଆହୁରି ବଢୁଛେ ହେନ୍ତା ଲୋକ ଗରାର, ପୁଞ୍ଜିପତି ଗରା। ରଙ୍ଗାଢିପା ଛକ୍ କଥା କହୁଁ, ୟା ଏଖେନ୍ ଆପଣ ଯେନ୍ ହସ୍ପିଟାଲ ଛକ୍ କଥା କହୁଁ, ମନୋବଳ ବଢୁଛେ, ହେଥିଲାଗି ବିଭିନ୍ନ ଜାଗାରେ କବଜା କରବାର ଲାଗି ପୁଞ୍ଜିପତି ମାନେ ବାହାରି ଯାଉଛନ୍। ସବୁ ଜାଗାରେ ମାନେ କବଜା ଚାଲୁଛେ, କିନ୍ତୁ ଯଦି କାମର କଥା କୁହାଯିବା, ସାମାନ୍ୟ ବର୍ଷା ହେଲେ ପୌରପାଳିକାର ଅବସ୍ଥା ଆପଣମାନେ ଦେଖୁଥିବେ ଯେ ବିଭିନ୍ନ ଜାଗାରେ ପାଏନ୍ ଢୁକୁଛେ, ନାଲି ଗରା ବନା ହଉଛେ, ପଇସା ନଉଛନ୍, ସରକାରୀ ପଇସା ସରୁଛେ, କିନ୍ତୁ ନାଲି ଗରା ଥି ପାଏନ୍ ନି ଯିବାର୍, କେନେ ଲାଇଟ୍ ନି ଜଲବାର୍। ପୌରପାଳିକା ନେ ପଇସା ନିନ 1.5 ବରଷ ହେଲାନ ପରେ, ଯାହା ମୁଇଁ ଶୁନୁଛେଁ, କାମ କରି କାଜେ। 1.5 ବରଷ ଡବଲ ଇଞ୍ଜିନର ସରକାର ବେଲେ ପଇସା କେନ୍ତା ନିନ? ଅନୁଦାନ ନି ଆସବାର୍ କେଁ? ଛାଡ଼, ଅନୁଦାନ ତ ଆମକେ ଦରକାର ନି ସୁନ୍ଦରଗଡ଼ବାସୀକେ। କାଏଁଯେ ଆମର CSR fund ଇନେ ବହୁତ ଅଛେ, ଯେନ୍ଟା କି MCL ଦେଇ ପାରବା, NTPC ଦେଇ ପାରବା। MCL କେ NOC ନି ଦେବାର୍ ଇଗରା, ହେଥିର୍ ଲାଗି ପୌରପାଳିକା ନେ ପଇସାର ଅଭାବ ଦେଖା ଯାଉଛେ। ଯେନ୍ କାମ କରବାର କଥା ପୌରପାଳିକା, ସେ କାମ କରି ନି ପାରବାର୍। କେନେ କେନେ ପୌରପାଳିକା ଅଧ୍ୟକ୍ଷା ଭାଷଣ ମାରୁଛନ୍ ଯେ ମୁଇଁ 10-15 ଲୋକ୍ ଥି ପୌରପାଳିକା ଚଲଉଛେଁ, ଆହୁରି ଲୋକ୍ ଦରକାର, ହେଥିର୍ ଲାଗି ପଇସା ଦରକାର। କିନ୍ତୁ ପୌରପାଳିକାର କାମ ଯେନ୍ଟା ଏ, ଯେନ୍ଟା ୟୁସି କାମ ସାରିକିରି କାମ ତ ନି କରବାର୍, ମେ ବି ହେରଫେର ହଉଥିବା। ନା ତ ଏମସିଏଲ ପଇସା ନିଶ୍ଚିତ ଭାବରେ ଦେବା। ଆମେ ସେଦିନ ବି କଥା ଲାଗିକିରି ଆଇଛୁ, ଯେନ୍ତା ମୁଇଁ କହେଲି ଆପଣକେ, ଏମସିଏଲ ଆମେ ଯାଇଥିଲୁ କହିକିରି। କିନ୍ତୁ ଯେନ୍ ପଇସା ଦଉଛେ ପୌରପାଳିକାକେ ଏମସିଏଲ ହଉ କି ବିଭିନ୍ନ ଅନୁଷ୍ଠାନ, ସେମାନେ ୟୁସି ଦେଇ ନି ପାରବାର୍ ଯେ ଆମେ ପଇସା ସାରଲୁ କହିକିରି ମାଧ୍ୟମରେ କହିକିରି, ହେଥିର୍ ଲାଗି ସେମାନକେ ସେ ପଇସା ବି ଆଉ ନି ଦିଆନ୍। ବେଲେ ଇ ଅପାଙ୍ଗୁ, ଅପାରଗ ପୌରପାଳିକା ତାର୍ ନୈତିକତା ହରେଇ ବସିଛେ ଆଉ ଇସ୍ତଫା ଦେଇଦେବାର କଥା ସେମାନେ, ଯେନ୍ତା ମୁଇଁ ପୂର୍ବରୁ କହେଲି। ମୁଇଁ ତ ଆଜ୍ ବଜାର ମାଧ୍ୟମରେ ଆପଣଙ୍କର ସାମ୍ନାତେ ବିଭିନ୍ନ କଥା ଉପସ୍ଥାପନ କରଲି ଯେ ଦେଖନ୍ତୁ, ବଞ୍ଜାରା ବଜାର ପୌରପାଳିକାରେ କେନ୍ତା ବସୁଛେ। ଆଜିର ପ୍ରଶ୍ନ ରହେଲା ଯେ ଇ ଯେନ୍ ପରିବା ବଜାର ବସୁଛନ୍, ଯେନ୍ଟା କି ଆମେ ଭେଜିଟେବୁଲ ମାର୍କେଟ କହୁଛୁଁ, କୃଷକ ବଜାର କହୁଛୁଁ, ତାଙ୍କେ କେଭେ ଥଇଥାନ କରିବା ପୌରପାଳିକା କି ସେମାନେ ହେନ୍ତା ସବୁଦିନ ରାସ୍ତାରେ ଆଜ୍ ଇନେ, କାଲ୍ ସେନେ, ପରଦିନ ସେନେ ବସୁଥିବେ କେଁ? ଯେନ୍ତା ରଙ୍ଗାଡ଼ିପା ଛକ୍ ଥି ପୁଞ୍ଜିପତି କବଜା କରଲେ ମାର୍କେଟ ସେଡ୍ କେ, ହେନ୍ତା ବିଭିନ୍ନ ଜାଗାରେ ବନା ହଉଥିବା ସରକାରୀ ଜାଗା, ଆଉ କହି ନି ହୁଏ, ସେଇ ପୁଞ୍ଜିପତି ନ ଯାଇକିରି କବଜା କରୁଥିବେ। କାଏଁଯେ କି ତାଙ୍କର ହାତେ ପୌରପାଳିକା ବି, ତାଙ୍କର ହାତେ ପ୍ରଶାସନ ବି କବଜାରେ ଅଛେ। ଏଟା ନିରାଟ ସତ୍ କଥା, ଦର୍ଶକ ବନ୍ଧୁ। ଯଦି ଆପଣମାନେ ଚାଷୀ ଭାଇମାନଙ୍କର ଲାଗି କିଛି ଚାହୁଁଛନ୍, ଆପଣ ଚାହୁଁଛନ୍ ଯେ ବଞ୍ଜାରା ବଜାର ଆଗାମୀ ଦିନ ଥି ସ୍ଥାୟୀ ହଉ, ହେଲେ ନିଶ୍ଚିତ ଭାବରେ ଭିଡିଓକେ ସେୟାର କରୁନ୍, ଲାଇକ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।